ଆଗୋ ଭୁଇ। କନିଆ କେନ୍ ଆଡ଼େ ଗଲା ବେ? ଆଗୋ କାପ୍ କାପି। ଆଗୋ ବଏଲର। ନା ରେ, ରହିକା, କାହାକେ ବଏଲର ବୋଲଛୁ, କାହାକେ ବଏଲର ବୋଲଛୁ, କହ ତ ପହଲା। ମୁଇଁ ତ ବଏଲର ବାଇ ଦିଶୁଛେଁ ଯେ ମତେ ବଏଲର ବୋଲୁଛୁ। ମୋର୍ ନେ ଟିକେ ପାର୍ ପାଇଯିବୁ, ତାର୍ ନେ ନାଇଁ ପାଉ। ଯେ ତମକୁ କୁଟି କୁଟି ନମସ୍କାର ଦିଦି। ତମେ ଦେଇ ଦେଇ ବସଲା ହେଇଛ, ମୁଇଁ ଜାନିଛେଁ। ହେଲେ ଗୁଟେ କଥା। କାଁ କଥା? ତମେ କାହିଁ ଆଇଥିଲ, କାହିଁ ଯାଉଛ? ଓ, ଆମେ ବାବାକେ ଦର୍ଶନ କରି ଆସିଥିନୁ ଗୋ। ଯେ ବାବାକେ କଲ? କନୁ। ଦର୍ଶନ କଲ? କନୁ। ଯେ ବାବା କାଁ କାଣା କୁନକୁନି ଦେଲେ କି ନି? କାଣା ଦେଲେ? ନଡ଼ିଆ ଦେଲେ, କଦଳୀ ଦେଲେ। ଏ ଦେଖ ତମର ସେମାନେ। ବୁଆ ଜୁଲି ହେଇଛ ରେ। ଆମର ହେଟା ସାନ୍ଟା ଗୋ। ହେନ୍ତା? ଦିଅର ବସ। ତାକନୁ ବଡ଼ଟା ସେଟା ଅଛନ୍ କେଁ? ହଏ। ଯେ ଶୁନ ତ। ହଁ ଗୋ ମାମୁ। ଯେ ବାବା ସେଟା ପାଇଲ କି ନି? କାଣା ଗୋ ସେଟା? ବାବା ସେ ଲିଙ୍ଗର ପାଏନ୍। ଛିସ୍। ହଏ, ହଏ। ହେଟା ନାଇଁ ଦେଇନ ପରେ। ବାବା ଯେ ନାଇଁ କାଁ ଗୋ ଛିଲିକ କରି ନସନ୍ କେଁ? ହେଟା ନାଇଁ ଦେଇ ଗୋ ମାମୁ। ହେନ୍ତା ହେଲେ ତୋର ଭାବ ଖରାପ ରେ ମା। ଆମର ବହୁ ଖରାପ। ତୋର ଭାଗ୍ୟ ଖରାପ ବୋଲଛେଁ। ହେନ୍ତା ରେ ବୋଲ ତ କାଣା ସାର୍? ହେ ବାବା। ମାମୁ ଗୋ। ବାବା ଲିଙ୍ଗର ପାଏନ୍ ପାଇଥିଲେ ନି କେଁ? ଏ ମା, ପ୍ରତିଷ୍ଠା ହେଇଯାଇଥିତୁ। ସତେ କାଁ? ହଏ। ପଛଆଡୁ କାହାକୁ ଡାକି ଦେଲେ ଗୋ ମାମୁ? ଏ ପଛାଡ କଥା କହୁଛେ ଦେଖ ତ ବେଡ଼ି। ପଛାଡୁ ମୁଇଁ ଡେଲି ବଏସରା କରସି ହେନ୍ତା। ଆଗେ ପଛାଡୁ ଭଲ୍ ନାଇଁ ଲାଗେ ପିରା। ମତେ ହାୟ ଲାଗ୍ସି। ଆଗେ ହାୟ ନାଇଁ ଲାଗେ। ଯେ ଶୁନ ତ। କାଁ ହେଲା? ଯେ ଶୁନ ତ ଗୋ। ତମେ କାହିଁ ଆଇଛ, କାହିଁ ଯାଉଛ ବୋଇନି? କଲ ଯେ ଯିବାରଟା ଯିବ। ଫେର୍ କାଁ ହେଲା? ହେଲେ ଆମର୍ ମହାପ୍ରଭୁ ମନେଇକେ ଯେ ଆଇବା। ହଏ, ହଏ। ଏ ମାତା ନାଁ ଗାଁ କହେବା ଯିବା। ନାଁ ଗାଁ? ଏ ମାଇ, ନାଁ ଗାଁରେ କାଣା ପାଇଲ? ଏ ବା, ହେଟା ତୁଇ ହେଟା ବି ସହ ନାଇଁ ପାଇବା। ଛିସ୍। ଛିସ୍। ଇସ୍। ଇନେ ମୁଇଁ କାଁ କରସି ନାଇଁ ଜାନି। କାଣା କରସ? କାଁ କରସି ହେଟା ବି ନାଇଁ ସୋର୍ ପାଇ। ମୁଇଁ ରାତି ରାତି କରସି, ସକାଲ ପାଇଲେ ଶୁଇସି। ମରିଗଲି। କାହିଁ ଆଇନି ଯେ? କାଣା? କାଁ କରସି ବଲ୍? କାଁ କରସୁ? ହେଟା ବି ନାଇଁ ଜାନବା। ରାତି ଡଣ କରସି, ବେଡ଼ି ଯାହିଁ ଜାଗା ଦେଲା ତାହିଁ ସକାଲ ପାଇଲେ ଶୁଇସି। ହେନ୍ତା ନି ବୋଲ ତୁ। ଆର୍ ମୁଇଁ ଉଲ୍ଟିଆ କଥା କାଣା କାଣା ବୁଝି ଦଉଛେ ଗାଁର ସୁଆଗ। ଯେ ଯିବାରଟା ଯିବ, ତମର ନାଁ ଗାଁ କହ ଯିବ। ନାଁ ଗାଁ, ଇ ମା, ନାଁ ଗାଁ କହେମୁ। ମାମୁ ଗୋ, ମୋର୍ ନାଁ ନନ୍ଦିନୀ ସାଗର, ଆର୍ ଇତାକର୍ ନାଁ ପିଙ୍କି ନନ୍ଦ। ହେଟାକେ ନାଇଁ ଧରବୁ। ତୋର ଏଣ୍ଟିନା ତ ବହୁତ ଉତ୍ପାତ ହଉଛେ। ଏଣ୍ଟିନାକେ ଧରବ ତ ଟିଭି ଫ୍ୟୁଜ୍ ହେଇଯିବା। ମାମୁ ଗୋ, हमरे नाम नंदिनी सागर है। ଆର୍ ଇତାକର୍ ନାଁ ପିଙ୍କି ନନ୍ଦ ହେ। ନନ୍ଦିନୀ ସାଗର। ଆଉ ପିଙ୍କି ନନ୍ଦ। ପିଙ୍କି ନନ୍ଦ। ହଏ। ଏ ବୁଆ, ହେଟା ତ ସେଦିନୁ କଟିଗଲା ଗୋ। ଇ ଯେନ୍ 5000 ଲେଖା ନାଇଁ ପାଇଲ କାଁ? ଏ ବୁଆ। କାଁ ଖାତା ଖୁଲଲ କି? ଆଁ? କାଣା କି ଏଟା? ମୁଇଁ ନାଇଁ ପାଇ। ହେଟା ନି ପାଇବା ତା। ତୁମର କାଗଜ ପତ୍ର ଦେବ, ହେତି ଲେଖିଦେମି ଟିକେ ପାଇବ। ଏ ବାବୁ, ତୁଇ ନି ଉତ୍ପାତ ହେଲେ ମତେ ବହୁତ ନି ଲାଗେ। ସତେ ବାବୁ। ହଁ। ସତେ, ମୋର୍ ଟଣ୍ଟି ବି ଛାଡ଼ି ଯିବା। ଏ ବା, ମାମୁ ଗୋ। ହଁ, ହଁ। ନାଁ ଗାଁ କହିଲେ ନାଇଁ ଛାଡ଼ବ ତ ପେଲା? ହଏ, ହଏ। ସତେ ନାଇଁ ଛାଡ଼ବ? ହଏ ଗୋ। ଶୁନ ସିନେ ଗୋ ମାମୁ। ଛାଡ଼ି ଦେ। କହିଦେମା ନାଇଁ କା? ହଁ, ହଁ। ଏ ଶୁନ କହୁଛେଁ ଢୁଲିଆ ମାମୁ, ଶୁନ କହୁଛେଁ। ଶୁନ କହୁଛେଁ ଢୁଲିଆ ମାମୁ, କହେମି ଖୁଲା ଖୁଲା ରେ। ମାମୁ ଗୋ, ମୋର୍ ନାଁଟା, ମୋର୍ ନାଁଟା, ମୋର୍ ନାଁଟା କୁଟିଲା। ଏ ବୁଆ, ତୁମା ସେ କୁଟିଲା। ହଏ ଗୋ। ଏ ମା, ମୁଇଁ ତମକୁ ପୁରା ଦୋଷୀ ମା। ସବୁ ପଛେ କର, ମତେ ନେ କୁଟବ, ଏଟାକୁ କୁଟବ, ଏଇ ତିନି ପଟା। ମାମୁ ଗୋ। ଝଲମଲ କରେ ଝରଣା ପାନି ଗୋ, ଖଲ ଖଲ କେନାଲର ପାନି। ନାଇଁ, ସତେ ପିରା ଖଲ ଖଲ କେନାଲର ପାନି। ଆହା। ବହେ ସାଙ୍ଗେ ସାଙ୍ଗେ ଉଛୁଲି ଯାଉଛେ ଆମରି ଭରା ଜବାନୀ। ସତେ ପିରା ଆମରି ଭରା ଜବାନୀ। ତମର ଜବାନୀ ଦେଖଲେ ମତେ କେନ୍ତା ଲାଗି ଯାସି। ହେ ପିରା, କେ ଦେଖି କରି ମାରୁଛେ ଗୋ ଆଖି, କେ ଦେଖି କରି ଲେଖୁଛେ ମା ଚିଠି। ଏଇଟା ହେଲାନ ବଡ଼ା ଖତରା, ସତେ ମାମୁଁ ହେଲାନ ବଡ଼ା ଖତରା ଗୋ। ହେ ପିଲା, ମାମୁଁ ଗୋ, ମାମୁଁ, ମାମୁଁ ଗୋ, ମାମୁଁ, ମୋର୍ ନାଁଟା ଅଟେ କୋଟିଲା। ଝଲମଲ କରେ ଝରଣାର୍ ପାନି ଗୋ, ଖଲ ଖଲ କେନାଲର୍ ପାନି। ସତେ ପିଲା ଖଲ ଖଲ କେନାଲର୍ ପାନି। ବହେ ସାଙ୍ଗେ ସାଙ୍ଗେ ଉଛୁଲି ଯାଉଛେ ଆମର୍ ଇ ଭରା ଜବାନୀ। ସତେ ମାମୁଁ ଆମର୍ ଇ ଭରା ଜବାନୀ। କେ ଦେଖି କରି ମାରୁଛେ ଗୋ ଆଖି, କେ ଦେଖି କରି ଲେଖୁଛେ ମୋ ଚିଠି, କେ ଦେଖି କରି ମାରୁଛେ ଗୋ ଆଖି, କେ ଦେଖି କରି ଲେଖୁଛେ ମୋ ଚିଠି। ମାମୁଁ ଗୋ, ମୋର୍ ସାଙ୍ଗ କି ତ ପୁରା ଯେନ୍ ଆଡ଼େ ଦେଖିଲେ ହେପଟେ, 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 ଯେନ୍ ଆଡ଼େ ଦେଖିଲେ। ତାଙ୍କର ସବୁଆଡ଼େ ସେଟିଂ ଚାଲିଛେ। ହେ ପିଲା, ହଁ। କେ ଦେଖି କରି ମାରୁଛେ ଗୋ ଆଖି, କେ ଦେଖି କରି ଲେଖୁଛେ ମୋ ଚିଠି, କେ ଦେଖି କରି ମାରୁଛେ ଗୋ ଆଖି, କେ ଦେଖି କରି ଲେଖୁଛେ ମୋ ଚିଠି। ମାମୁଁ ଗୋ, ଏଇଟା ହେଲାନ ବଡ଼ା ଖତରା, ସତେ ମାମୁଁ ହେଲାନ ବଡ଼ା ଖତରା ଗୋ। ମାମୁଁ ଗୋ, ମାମୁଁ, ମାମୁଁ ଗୋ, ମାମୁଁ, ମୋର୍ ନାଁଟା ଅଟେ କୋଟିଲା। ମାମୁଁ ଗୋ, ମାମୁଁ, ମାମୁଁ ଗୋ, ମାମୁଁ, ମୋର୍ ନାଁଟା ଅଟେ କୋଟିଲା। ଏ, ପୁନିପତ 5 ନମ୍ବର। ଏ, ପୁନିପତ 5 ନମ୍ବର। ଏ ହେ, ତାଁଝଇନି କହିଲ। ତାଁଝଇନି କହିଲ। ଏ, ଚିହ୍ନା ନାଇଁ କି ଜନା ନାଇଁ। ଚିହ୍ନା ନାଇଁ କି ଜନା ନାଇଁ। ବାଇଗଣୀରେ କାଁଜେ ବସ ଦିଅର। ଏ ହେ, ମାରେ ଝାଉଁ। ମାରେ ଝାଉଁ। ମାରେ ଝାଉଁ, ଖଟି ଆଦରି ଘରକେ ଯାଉ। ଏ ହେ, ବାମନ ଘରର ପୁଆଟା। ବାମନ ଘରର ପୁଆଟା। ଏ ହେ, ଯାକେ ଦେଖିଲେ ବାଇଗଣୀ ଗୋ, ତମେ ବୋଲୁଛ। ଏ ମା, ତମେ ବୋଲସ ଘଏତା। ରଇଖିଆ। ମାମୁଁ ଗୋ। ଆଜ୍ ବେଲା ଫେଲ୍ ହେଇଯିବା। ହେ ପିଲା। କାଣା ଗୋ? ନା କାଁ ହେଲା ପରେ ନାଇଁ ଛାଡ଼ ନି କି ଗୋ ପିଲା। ତମକେ ହେଲା ଏନ୍ତା ଲାଗଲା ଭଲ୍। ମତେ ହେଲା ବାଗିର୍ ଲାଗଲା ଗୋ ମାମୁଁ। ନି ହେବା ତା। ସତେ। ଶୁନ୍ କହୁଛେଁ ଢୁଲିଆ ମାମୁଁ, ଶୁନ୍ କହୁଛେଁ। ଦେ ଚାପି ଦେ। ଶୁନ୍ କହୁଛେଁ ଢୁଲିଆ ମାମୁଁ, କହେମି ଖୁଲା ଖୁଲା ରେ। ନମସ୍କାର। ସବୁ ପଛେ କରବ। ହେ ଖୁଲା ଖୁଲି ଧନ୍ଦା ଏନେ ନାଇଁ କରବୁ ରେ ମାତି। ଲୋକ୍ ଯେ ଚାର୍ ଚାର୍ ଖନ୍ ଉହ୍ଲା ତୋତେ ଗହଦୁଛେ। ହାବା ମାର୍, ହାବା ମାର୍। ମାମୁଁ ଗୋ, ଆମେ ଦିଲ୍ ଖୁଲି କରି କହେମୁ ଗୋ ପିଲା। ମୋର୍ ନାଁଟା, ମୋର୍ ନାଁଟା, ମୋର୍ ନାଁଟା କୋଟିଲା। ମାମୁଁ ଗୋ। ଶୁନ୍ କହୁଛେଁ ଢୁଲିଆ ମାମୁଁ, ଶୁନ୍ କହୁଛେଁ। ଶୁନ୍ କହୁଛେଁ ଢୁଲିଆ ମାମୁଁ, କହେମି ଖୁଲା ଖୁଲା ରେ। ମୋର୍ ନାଁଟା, ମୋର୍ ନାଁଟା, ମୋର୍ ନାଁଟା କୋଟିଲା। ମୋର୍ ନାଁଟା, ମୋର୍ ନାଁଟା, ମୋର୍ ନାଁଟା କୋଟିଲା। ମୋର୍ ଚାହନି ଦେଖଲେ ଚମକି ଦେବୁ, ଚାହନି ଦେଖଲେ। ମୋର୍ ଚାହନି ଦେଖଲେ ଚମକି ଦେବୁ, ଚାଷୀ ତରା ତରା ମା। ମୋର୍ ନାଁଟା, ମୋର୍ ନାଁଟା, ମୋର୍ ନାଁଟା କୋଟିଲା। ମୋର୍ ନାଁଟା, ମୋର୍ ନାଁଟା, ମୋର୍ ନାଁଟା କୋଟିଲା। ଟୋକା। ସତେ। ଏ ପତଲା କଲି ଚୁଡ଼ା ପକା। ପତଲା କଲି ଚୁଡ଼ା ପକା। ଏ କାଁ କରିବି ପକାତି? ତ ଏନ୍ତା ବାଇନନିକେ କାଟ ନା ଘାଟିଆ ପାତି। ଜୁଡ଼େ କେ ପାରବୁ କାଁ? ଦୁଇ ଲୋକ ଦୁଇ ଖାକେ ମେଟି ଯିବ। ହଁ, ହଁ। ତୁଇ ମେଟି ଯିବୁ। ବୁଆ, ଇଟାକେ ଯେନ୍ତାକେ କଲେ ବି ନାଇଁ ହୁଏ କେତେବେଲେ। ମତେ ନାଇଁ ହୁଏ ଲାଗେ। ଶଲା, 300 400 କେତେ କାଁ କରମୁ? ତୁଇ ଅଧା ହେଇଯିବୁ ବଇନି ଯେ। ନାଇଁ ପାରେ ମା ତ। ମାମୁଁ ଗୋ। ମନକେ ଯାଉଛେ ଭାଲ୍। କାଁ ବୋଲା? ମନକେ ଯାଉଛେ। ହେବା। ହେବା। ହେଇକିରି ଅଛି। ତୁଇ ଧଇଲେ ନ ହେବା ବୋଲୁଛନ୍, ତମେ ଧଇଲେ ନି ହେବା। ଠେସ। ନାଇଁ, ତାକରଟା ବି ହଉଛେ। ଆର୍ କେନ୍ତା ସେନ୍ତା ହଉଛ? କାହାରିଟା ଅସୁବିଧା ନାଇଁ। ମାମୁଁ ଗୋ। ହଁ। ମା ମୋର ଜଟିଲା, ମୋର ପିତା ଭଦ୍ରସେନ। ଭାଇ ବହେନ ତିନଟା ଆମେ ହେଇଛୁ ଜନମ। ମୋର ଦାଦା ଚନ୍ଦ୍ରସେନା ଗୋଷ୍ଠୀ କଲା ଠାନି। ଯଶୋଦା ମଝିଆ ବହେନ ହେଲା ନନ୍ଦରାନୀ। ଆର୍ ମୁଇଁ ଯଶୋଦାର ସୁରୁ ବହେନ, ମୁଇଁ ଯଶୋଦାର ସୁରୁ ବହେନ, କହ ଜାନ ପିଲାମା। ମୋର ନାଟା, ମୋର ନାଟା, ମୋର ନାଟା କୁଟିଲା, ମୋର ନାଟା, ମୋର ନାଟା, ମୋର ନାଟା କୁଟିଲା। ଆଗୋ ମାମୁଁ, କାକର ପଡ଼ତା ହେ? କାକର ପଡ଼ଲେ ବି ଚଲତା ହେ। ଚଲତା ହେ। ଚଲତା ହେ। ମାମୁଁ। ହଁ। ମୋର ନାଁ ହେଲା। ତମର ନାଁ? ହଏ। ଏ ମା, ମତେ ଇହାଦେ ଟିକେ ଟିକେ, ଟିକେ ଟିକେ ହେଲା, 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 ହେଲା ଏନ୍ତା ଲାଗଲା ଗୋ। ବୋଲେ ମତେ ନାଇଁ ଛାଡ଼ ନାଇଁ ଯେ। ଜୀବନ। ହଏ। ତମେ ଗଲେ ଇନେ କାଁ ମୁଇଁ ରୁରା ଛେଦଉଥିମି ଏକଲା। ବଲିଆ ପାଏବା ବୋଲେ ଦେବ, ରାନ୍ଧି କରି ଖାଏମା ହେଲେ। ଗୁଟେ କଥା। କାଁ ହେଲା? ଯିବଟା ଯିବ। ଫେର୍ କାଁ ହେଇଛେ ଗୋ ପିଲା? ଏ ମା, କାଁ କାଣା କୁକୁନି ଟିକେ ଦିଅ ଯିବ। କାଣା ଦେତି? ମତେ ସେଟା ଟିକେ ଦିଅ ତ ଚାଟମି। କେନ୍ଟା? ସେଟା। କେନ୍ଟା? ଚଟନି। ଓ, ହେଟା କାଁ? ହଏ। ଆଘରେ କହତ କି ଚଟନି ଦେ, ଚାଟମି ବଲି କରି। ଚଟନି। କାଁ କରବେ, ମଦୁଆ ଗଞ୍ଜୁଆ ଲୋକ, ଚଟନି ଟିକେ ନାଇଁ ହେଲେ କେନ୍ତା ବୋଲେ ଭଲ୍ ନାଇଁ ଲାଗେ, ସୁଖ ନାଇଁ ଲାଗେ। ସତେ କାଁ? ହଁ। ମାମୁଁ ଗୋ। ଓ। ଇମାନେ ପରେ ଦେବେ, ଇଟା କଟା ମନକେ। ଏ ମା, ମୋର୍ ଲାଗି ବହୁତ୍ ଟିକେ ମଗେଇଛି, ତାକେ ପାନି ଟିକେ। ଯାତ୍ରୀଗଣ ଧ୍ୟାନ ଦିଅନ୍ତୁ। ହଁ। ଆମର ପାର୍ଟି ଲାଗି ବାଲ୍ଟେ ପାନି ଆଣି ଦିଅନ୍ତୁ। ଟ୍ରେନ୍ ଲାଇନ୍ ତ ନି ଜାନି ଆଜ୍ଞା। ମାମୁଁ ଗୋ। ଓ! ଚଟନି ଦେଲେ ନାଇଁ ଛାଡ଼ବ ତ ପରା? ହଏ ଗୋ। ସତେ ନାଇଁ ଛାଡ଼ବ? ହଁ। ହେ ପରା। କାଣା ଗୋ? ହେ ମୋ ସୁନ୍ଦରୀ ନୈନା, ତୋର କୁନିଆଟା କେ ନାଇଁ ଝୁନା। ହେ ହେ ସମାନି ଧାରଣା, ହେ ସମାନି ଧାରଣା। ଦେଖ, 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 ବାଣୀ ନନି କଲେ କଲେ ଆଲା। ସାଙ୍ଗଟେ ଦେବେ। ଖାଲି ସାଙ୍ଗ, ସାଙ୍ଗ। ହଁ, ସାଙ୍ଗ ଦିଅ ଗୁଟେ। ମାମୁଁ ଗୋ। ଓ! ଏ ପିଲା। କାଣା ଗୋ? ବେବଫା। ବ୍ୟବସ୍ଥା। ତୋର ଦିଅର କହିଲେ ଭାଇ, ତୋର ଦିଅର ହେନ୍ତା ବୋଇଲେ ମୁଇଁ କାଁ କରମି? ସେ ତୋର ଦିଅର ତ ହେନ୍ତା ବୋଇଲେ, ଦିଅର ବୋଲି ଯାଇଛେ ଦେଖ। ଆରେ ସେ କହିଲା କି ଖିଜୁଛି। ମାମୁଁ ଗୋ। ହଁ, ହଁ। ହାୟ ମୋର ବନ୍ଧନା ଲୁଗା। ମାମୁଁ ଗୋ, ଚିରି ହେଲାନ। ଇ ମୋର ବନ୍ଧନା ଲୁଗା ଗୋ ଚିରି ହେଲାନ। ମାମୁଁ ଗୋ, ଚିଙ୍ଗିରି ଗିରି ଗିରି। ମାମୁଁ ଗୋ। ଆଗୋ ମାମୁଁ। କାଣା ଗୋ? ହେ ନଦୀର୍ ପାନି ମିଠା ମିଠା, ମୁଇଁ ବାଉରି ନଦୀର୍ ପାନି ମିଠା ମିଠା। ନଦୀର୍ ପାନି ମିଠା ମିଠା ରେ ରସବତୀ, ନଦୀର୍ ପାନି ମିଠା ମିଠା। ହଲେଇ ଦେଲୁ ମୋର୍ ମନକେ ଗୁରି ରେ, ହଲେଇ କରି କଲି ଅଟା। ଶର୍ମିଲତା ମୁଇଁ ଝାଉଁଲି ଯାଉଛେ, ଆଖି ଦେଲେ ତୁଇ ଠାରି। ମନର୍ କଥା ମନେ ଚାପି ରଖିଅଛେ, ମୋହନି ଦେଇଛୁ ମାରି। ପିଲା ମନ ଚନ ଚନ ଗିରି ଗିରି ଗିରି। ଆମର ବନ୍ଦନା ଲୁଗା ଗୋ ଚିରି ହେଲା ଚିଙ୍ଗିରି, ମାମୁଁ ଗୋ ଚିଙ୍ଗିରି, ହେ ପିଲା ଚିଙ୍ଗିରି ଗିରି ଗିରି। ମାମୁଁ ଗୋ, ହେନ୍ତା ହେଲେ ଆମେ ଯିମୁ ନ ଗୋ। ହଏ।